ଆଜି ଆମେ ତିନିଟା ଲୋକ୍ ବୋଡ୍ଡାକେ ଯାଇଥିଲୁ। ମୋର୍ ଭାଇ ATM ନେ ପଇସା ଟିକେ ଉଠାବାର୍ ଥିଲା ବଏଲେ। ଏନ୍ତା ସାମାନ ଆନମୁ ବୋଲି କେବେ ଭାବି ନାଇଁ ଥାଇ। ତ ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ପହେଲା ତ ମୋର୍ ଭାଇ ହ୍ୟାଣ୍ଡେଲ୍ ଲକ୍ ହେଇଥିଲା ବେଲେ ଅନଲକ୍ କରିଦେସି। ତାପରେ ମୋର୍ ଭାଇ ଗାଡ଼ିକେ ବାହାର କରସି, ମତେ ଚଲାବକେ ବଏଲେ ମୁଇଁ ନାଇଁ ବଲସି। ତାପରେ ଆମେ ତିନିଟା ବାଇକ୍ ନେ ବହି କରି ବୋଡ୍ଡା ATM କେ ଯିବାର୍ ଲାଗି ତିନିଟା ଲୋକ୍ ବାହାରି ପଡ଼ସୁଁ। ତାପରେ ତିନିଟା ଲୋକ୍ ବାଇକ୍ ନେ ବୋଡ୍ଡା ବ୍ରିଜ୍ ପାହାର କରସୁଁ ଆରୁ अच्छा, ठीक है। ପଲେଇ ଆଇସୁଁ ବୁଡ୍ଡାକେ। ତାପରେ ଦୁର୍ଗା ମଣ୍ଡପକେ ହେଇକରି ATM ନେ ପଇସା ଟିକେ ଉଠାବାର୍ ଥିଲା ବେଲେ ତିନ୍ ଲୋକ୍ ବାଇକ୍ ନୁ ଉତରି କରି ATM ଭିତରକେ ଆଇସୁଁ। ATM card ATM machine ନେ ଦି କରି, ଲାଙ୍ଗୁଏଜ୍ ସିଲେକ୍ଟ କରି କୁରା କରି, ପିନ୍ ପାସୱାର୍ଡ ଦି କରି, ମସିନ୍ ପଇସାକେ ବାହାର କରିଦେଲେ କାଢ଼ି କୁଡ଼ା କରି ଗଣି ଗୁଣା କରି ATM କାର୍ଡକେ ବାହାର କରସୁଁ। ଆରୁ ବାହାରକେ ବାଇକ୍ ପାଖକେ ଆସିକରି ତିନ୍ ଲୋକ୍ ବାଇକ୍ ନେ ବଗି କରି ଯେନ୍ ରାସ୍ତା ନେ ଆଇଥିଲୁ ବଲେ ସେ ରାସ୍ତା ନେ ଯାଇସୁଁ। ତାପରେ ବୋଡ୍ଡା କିରାନା ଦୁକାନରୁ, ଗଣବସାର ଦା ଗୁଟେ ଦୁକାନ ଦେଇଥିସନ୍ ବଏଲେ, ବୋଡ୍ଡା କିରାନା ଦୁକାନରୁ ଆମର୍ ଦୁକାନର ସାମାନ ଟିକେ ଆନବ ବୋଲି କହିଥିସନ୍ ଯେ ଆମେ ତିନ୍ ଜଣ ସେ ଦୁକାନରୁ ସାମାନ ମାଗି କରି ବାଇକ୍ ନେ ଲଦି କରି ଆମେ ତିନିଟା ଲୋକ୍ ବାଇକ୍ ନେ ବଗି କରି ଯେନ୍ ଦୁକାନ ଇ ସାମାନ ଦେବାର୍ ଥିଲା ବଏଲେ ସେ ଦୁକାନକେ ଆସିକରି ସାମାନ ଉତରେଇ କରି ଦେଇଦେସୁଁ। ମୋର୍ ବ୍ଲଗ୍ ଭିଡିଓ ଭଲ୍ ଲାଗଲା ବଏଲେ ଲାଇକ୍ ଆର୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ ଗାଇସ୍।